ଆଜି ଆମେ ଭଗବତ ଗୀତାର 3 ନମ୍ବର ଚାପ୍ଟର କର୍ମଯୋଗରୁ ଗୁଟେ ବହୁତ ବଢ଼ିଆ ଜିନିଷଟେ ଶିଖମା, ଯେନ୍ଟା ହେଲା ବଡ଼ ଲୋକ୍ ଯେନ୍ଟା କରସନ୍, ଛୋଟ ମାନେ ସବୁବେଲେ ତାହାକେ ଫଲୋ କରସନ୍। ଗୁଟେ ମା ବାପା ହିସାବେ ଆମେ ଯଦି 24 ଘଣ୍ଟା ମୋବାଇଲଟେ ଧରିକରି ଭିଡିଓ ଦେଖୁଛୁଁ, ରିଲ୍ସ ଦେଖୁଛୁଁ, ଆଉ ଯେତେବେଲେ ଛୁଆ ଦେଖୁଛେ ତାହାକେ ଆମେ ମନା କରୁଛୁଁ, ସେ କେବେ ନି ମାନେ। ସେ ଆପଣକେ ଦେଖୁଛେ, ଆପଣକେ ସେ ଫଲୋ କରୁଛେ। ତ ସେ ଜାଗାରେ ଆପଣ କାଣା କରୁନ୍, ଆପଣ ନିଜେ ଗୁଟେ ବହି ଧରି ଦଉନ୍। ଆପଣ ଗୁଟେ ବହି ଧରଲେ ସେତାକେ ଲାଗ୍ବା ଯେ ଆପଣ ବହି ଧରିକରି ପଢୁଛନ୍, ସେ ବି ପଢି ବସବା। ସେ ଦେଖୁଛେ ଆପଣକେ, ହେଲା, ଆପଣ ଲୋକର ସାଙ୍ଗେ କେନ୍ତା କଥା ହଉଛନ୍, ସେ ଜିନିଷଟା ସେ ଦେଖୁଛେ, ସେ ଜିନିଷଟା ସେ ଶିଖୁଛେ। ଆପଣ ଯେନ୍ତା କଥା ହେବେ, ସେ ବି କାଲି ସକାଲେ ସେନ୍ତା ହିଁ କଥା ହେବା। ଆପଣ ଯେନ୍ କାମ କରୁଛନ୍, ସେ କାମକେ ସେ ଦେଖୁଛେ। ଆପଣ ଯେନ୍ତା ପ୍ରକାର କାମ କରବେ, ସେ କାଲି ସକାଲେ ସେନ୍ତା ପ୍ରକାର କାମ ସେ ଶିଖି ପାରବା। ଆପଣ କାହାକେ ହେଲ୍ପ କରୁଛନ୍, ସେ ଜିନିଷଟା ବି ସେ ଦେଖୁଛେ। କାଲି ସକାଲେ ସେଇ ଜିନିଷ ସେ କାହାକେ ହେଲ୍ପ କରବା, ଯେନ୍ ହିସାବେ ଆପଣ ହେଲ୍ପ କରୁଛନ୍। ତ ପହଲା ଜିନିଷଟା ହେଲା ଯେ ପହଲା ଆପଣ ଶିଖୁନ୍, ତାର୍ ପରେ ଛୁଆ ଶିଖବା। ମୁଇଁ ଯେନ୍ଟା ଆଜି ପଢଲି ଭଗବତ ଗୀତାରୁ, ସେ ଜିନିଷଟା ମୁଇଁ ଆପଣକେ ସେୟାର କରିଦେନି। ଭିଡିଓ ଯଦି ଭଲ୍ ଲାଗିଛେ, ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ କରୁନ୍।